ହ୍ୟାଲୋ, ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ କରି ଥିବ। ଆମେ ବି ଭଲ୍ କରି ଅଛୁଁ। ଆଜି ହଉଛେ ଗୁରୁବାର, ତ ଚାଲୁନ୍ ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ଗୁରୁବାର ଦିନରେ ମୁଇଁ କାଣା କାଣା କରୁଛେଁ, ଆପଣମାନେ ଜୁଡ଼ି ହେଇକି ରହିଥାଉନ୍ ଯେ ଜାନି ପାରବେ। ତ ମୁଇଁ ଭାତ ରାନ୍ଧି ସାରଲିନ, ଏଛିନି ମସଲା ମାନକେ ଡବା ଥି ଭରୁଛେଁ। ତ ଚାଲୁନ୍, ଆପଣମାନଙ୍କର ସାମନେ ଭଏସ ଓଭରରେ କଥା ହେମି। ତ ଆଉ ମୋର୍ ହଜବେଣ୍ଡ ତ ରାତି ଡ୍ୟୁଟି ଯାଇଥିଲେ, ଆସଲେ, ଆଉ ସେ ଶୁଇଛନ୍। ତ ମୁଇଁ ଭାତ ରାନ୍ଧି ସାରଲିନ। ଏଛିନିକା କାଲିର୍ ଯେନ୍ ଚିକେନ ଅଛେ ସେଟା ରାନ୍ଧିଦେବି, ସେମାନେ ଖାଇବେ କି କେନ୍ତା କରବେ ପଚରାମି ଯାଉଛେଁ, ନାଇଁ ହେଲେ ଅଛେ ଲେଥା କହେସନ୍ ଯେ ଖଟା ରାନ୍ଧବି, ଆମିଲ୍ ତୁନ୍ ରାନ୍ଧବି, ଆଉ ସେନୁ ପୁଟଲ ଅଛେ, ଜହ୍ନି ଅଛେ, ଯେନ୍ଟା ହେଲେ ଗୁଟେ ଭଜା କରମି। ତ ଦେଖୁନ୍, କଣ୍ଟିନ୍ୟୁ ଥାଉନ୍ ଭିଡିଓରେ, ମୁଇଁ କାଣା କରୁଛେଁ ଆପଣମାନେ ଆଗକେ ଆଗକେ ସବୁ ଜାନି ପାରବେ। ତ ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ତ ଚାଲୁନ୍ ଆଜିର ଭିଡିଓଟା ଷ୍ଟାର୍ଟ କରୁଁ। ମୁଇଁ ଷ୍ଟାଣ୍ଡରେ ରଖିକରି ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ମୁଇଁ ମସଲା ଭରୁଛେଁ, ତାରପରେ ଆଉ କାଣା କାଣା କରମି ଦେଖାମି ଆପଣମାନଙ୍କୁ ସବୁ। ବେସିନରେ କେତେ ଖୁରିକିନା ପଡ଼ିଛେ ଦେଖୁନ୍। ଇଟା ନୁହେଁ, ସେଟା ବେସିନରେ ଅଛେ, ସେଟା କହନ୍ ତ, ସେଟା ବି ମାଜବାର ଅଛେ ମତେ। ତ ମୁଇଁ ଏଛିନିକା ଟିକେ ଛାଡ଼ି କରି ମାଜମି କହୁନ୍ ତ। ତ ଚାଲୁନ୍, କଣ୍ଟିନ୍ୟୁ ଥାଉନ୍ ଭିଡିଓରେ। ତ ଫ୍ରେଣ୍ଡସ୍, ମୁଇଁ କାଲକା ବେଶୀ କିଛି ଭିଡିଓ ନି କରି। ତ ଇଟା ଦେଖୁନ୍, ମସଲା ମାନକେ ବହରେଇଥିଲି ତ ଭରି ଦଉଛେଁ ସବୁ। ଆଉ ଇଦି ତୁନ୍ ରାନ୍ଧବାର୍ ଲାଗି ସେଟା ବସେଇଛେଁ କହୁନ୍ ତ କଢ଼େଇଟା। ତ କାଲକା ଗୁରୁବାର ଥିଲା, ହେଥିଲାଗି ବେଶୀ ମାନେ କାଁ କହେମି, ଆଉ ଭିଡିଓଟା ହେଇଥିତା, କିନ୍ତୁ କେନ୍ତା ହେଲା, କାଲ୍ ବର୍ଷା ବହୁତ ହେଲା କହୁନ୍ ତ। ବର୍ଷା, ଏତ୍କି ବର୍ଷା, ଏତ୍କି ବର୍ଷା, ମାନେ 4 ବଜାନୁ ବର୍ଷା ଷ୍ଟାର୍ଟ ହେଲା। 4 ବଜାନୁ ମୋର୍ ମାନେ ଖୁରିକିନା ମାଜିଥିତି, ମୋର୍ କପଡ଼ା ଲତା, ମୁଇଁ କେତେ କାମ୍ ମୋର୍ ଥିଲା, ସବୁ ମୁଇଁ ଭିଡିଓ କରି ପାରିଥିତି, କିନ୍ତୁ କାଁ କରବେ କହୁନ୍, 4 ବଜାରୁ ବର୍ଷା ଷ୍ଟାର୍ଟ ହେଲା, ଘିଡ଼ଘିଡ଼ି ଆଉ ପୁରା ଏତେ ଲାଇଟିଂ ହେଲା, ଏତେ ଲାଇଟିଂ ହେଲା ଯେ କିନି, କାଁ କହେସନ୍ କି ଆଉ ଲାଇନ୍ ପଲାଲା, କରେଣ୍ଟ ପଲାଲା, ତ ଆଉ ତମେ କିଛି କରି ନି ପାର ନା। ତ ସେଥିର୍ଲାଗି ବୋଲିକରି ମୁଇଁ ଆଉ କିଛି ବି ଭିଡିଓ ନି କରି। ତ ଆଜିର ଭିଡିଓଟା ବହୁତ ଛୋଟେ ଅଛେ। ତ ଇ ଭିଡିଓଟା ଯେନ୍ ଦିନ ପଡ଼ବା ସେ ଦିନ ହେବା ଅକ୍ଷି ତୃତୀୟା। ଅକ୍ଷି ତୃତୀୟା ଦିନ ଏ ଭିଡିଓଟା ପଡ଼ବା। ତ ଆପଣମାନେ ଅକ୍ଷି ତୃତୀୟାରେ କାଣା ଘିନଲେ ମତେ କମେଣ୍ଟ କରି କରି ନିଶ୍ଚୟ କହେବେ। ତ ମୁଇଁ ତ ଆପଣମାନେ ଆଉ କାଏଲକା ମୁଇଁ କାହେଲେ ଯେ ଭିଡିଓଟା ନି ଦେଇ ଆପଣମାନଙ୍କୁ କହି ଦଉଛେଁ, ଶୁନୁନ୍ କି ମୁଇଁ କାଏଲକା ଭିଡିଓଟା ରେଡି କରି ରଖିଥିଲି, ଥମ୍ବନେଲ୍ ବି ରେଡି କରି ରଖିଥିଲି, କିନ୍ତୁ ଗୁଟେ ମାନେ ଟିକେ ମୋର୍ ମୋବାଇଲର ଇସ୍ୟୁ ହେଇଗଲା କହୁନ୍ ତ, ସେଥିର୍ଲାଗି ବୋଲିକରି ମୁଇଁ ଦେଇ ନି ପାରଲି ଭିଡିଓଟା। ତ ସେ ଦିନର ଭିଡିଓଟା ଆଉ ନି ଦେଇନ, ଦେଇ ଦେଇଥିଲେ ବି ହେଇଥିତା, କିନ୍ତୁ ନି ଦେଲି କହୁନ୍ ତ, ଟିକେ ମୋବାଇଲ ଇସ୍ୟୁ ହେଇଗଲା, ଭାବଲି ଥାଉ ନି ଦିଏଁ କହି, ସେଟା ଅଲଗା କେଭେ ଗୁଟେ ଦେଇଦେମି। ତ ଏଇଠାନେ ସବୁ ମସଲା ମାନକେ ମୁଇଁ ରଖିଦେମି। କାଏଲକା ଗୁରୁବାର ଥିଲା, ତ ମୁଡ଼କାନ ରେତି କରି ଗାଧେଇଥିଲି କହୁନ୍। ଆଉ ଏଛିନିକା ମୁଇଁ ମାନେ ବହୁତ କମ୍ ଭିଡିଓ କରିଛେଁ, ସେଥିର୍ଲାଗି ସରି। ଆଉ ବର୍ଷା ହଉଛେ ଆମର ଆଡ଼େ ବହୁତଟେ। ଆପଣମାନଙ୍କର ଆଡ଼େ ଗରମ ଲାଗୁଛେ କି ନି ଲାଗ୍ବା କହେବେ କମେଣ୍ଟ କରି। ଆମର ଆଡ଼େ ବର୍ଷା ହଉଛେ, ଫିର୍ ବି ଗରମ ଆମକୁ ବହୁତ ଲାଗୁଛେ। ମାନେ ବର୍ଷା ହଉଛେ, ଗରମ ନି ଲାଗେ, ନି ହେବାର୍। ମାନେ ବର୍ଷା ଯେନ୍ତା ହଉଛେ, ଗରମ ବି ହେନ୍ତା ଲାଗୁଛେ କହୁନ୍ ତ। ତ ଦେଖୁନ୍, ଭିଡିଓଟା ଏନ୍ଜୟ କରୁନ୍। ଆଉ ମୁଇଁ ଆପଣମାନଙ୍କୁ ଆମର ପାଗ୍ କେନ୍ତା କରିଥିଲା ଆଉ ବର୍ଷା ବି କେତେ ହଉଥିଲା ସବୁ ଦେଖେଇଦେମି। ମୁଇଁ ପୁରା ଶୁଇ ପଡ଼ିଥିଲି, ଶୁଇକରି ଉଠଲା ବେଲକେ କହୁନ୍ ତ ବର୍ଷା ଷ୍ଟାର୍ଟ ହେଇଯାଇଥିଲା ନ। ତ କାଁ କର୍ମା, ବର୍ଷା ଷ୍ଟାର୍ଟ ହେଇଯାଇଥିଲେ ହେଲେ। ତ ଦେଖୁନ୍, ଭିଡିଓଟା ଏନ୍ଜୟ କରୁନ୍। ଆଉ ଇଟା ଦେଖୁନ୍, ପାଗଟା କେନ୍ତା, ମୁଇଁ ଶୁଇକରି ଉଠିଥିଲି, ମୋର୍ ଚେହେରା କେନ୍ତା ଦିଶୁଛେ ଦେଖୁନ୍, ଶୁଇ ପଡ଼ିଥିଲି ପୁରା, ଉଠିଲି ଆଉ ଏଇଟା ମୁଇଁ ଟିକେ ସେଟା କରି ଦେଖିବି କହୁଥିଲି। ତ ଦେଖୁନ୍ କେନ୍ତା ବର୍ଷା ହଉଛେ ଆମର୍ ସାଇଡ୍ ଦି, ଆଉ ପାଗ୍ ବି କେନ୍ତା ପୁରା କରିଛେ ବହୁତ। ଇଟା ତ କମ୍ ଷ୍ଟାର୍ଟ ହେଇଥିଲା, ମୁଇଁ ଭିଡିଓଟା କରିଛେଁ, ଆଉ କିନି ବହୁତ ଜୋର ଜୋର ବର୍ଷା ବି ହେଇଛେ। ତ ଦେଖିବେ ଆପଣମାନେ, ଦେଖିପାରୁଥିବେ ଏଇଟା ମାନେ ବହୁତ ଜୋର ବର୍ଷା, ବହୁତ ଜୋର। ତ ଚାଲୁନ୍, ଆଜିର ଭିଡିଓଟା ଏଇନ ଏଣ୍ଡ କରୁଛେଁ। ଆପଣମାନଙ୍କୁ ଆମର ଭିଡିଓ ଭଲ ଲାଗ୍ସି ଯଦି ସବସ୍କ୍ରାଇବ କରିଦେବେ ଆମର ଚ୍ୟାନେଲକେ, ତ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ। ତ ଚାଲୁନ୍, ଆଜିର ଭିଡିଓଟା ଏଇନ ଏଣ୍ଡ କରୁଛେଁ। ଆପଣମାନେ ଆମର ସାଙ୍ଗେ ଜୁଡ଼ି ହେଇକି ରହିଥାଉନ୍ ଯେ ସବୁ ଅପଡେଟ୍ ପାଇପାରବେ। ତ ଦେଖୁନ୍ କେତେ ବର୍ଷା, ମାନେ ଛାତର ହେଠାନୁ ପଡୁଛେ ଏତ୍କି ନାଲ ଥି ପାଏନ୍, ତ କେତେ ବର୍ଷା ହଉଥିବା ଭାବି ଦେଖୁନ୍। ତ ଚାଲୁନ୍।